ଆଜି ରଜ ଲାଗି କେତେ ପ୍ରକାର ପୋଡ଼ା ପିଠା, ମଡ଼ା ପିଠା, ତାପରେ ସିଝା ମଡ଼ା, କେତେ ପ୍ରକାର ପୋଡ଼ା ପିଠା ମାନେ କେତେ କେତେ ପ୍ରକାର ବନେଇଥିବେ। ହେଲେ ଇଟା ମୁଇଁ ଆଜି ପୁରୀ ଆର୍ ଖିରିଟା ବନେଇଛେଁ। ଆମେ ପୁରୀ ବି ତ କେତେ ପ୍ରକାର ବନେଇଛୁଁ ଆର୍ ଖାଉଛୁଁ। ହେଲେ ଥରେ ଇଟା ଗୁଟେ ମୁଇଁ ଏନ୍ତା ପ୍ରକାର ବନେଇ ଦେଖମା। ଇଟା ନେଇଛେଁ ମୁଇଁ ମୁଗ୍ ଦାଏଲ୍, ଇଟା ମୁଇଁ ବତୁରେଇ ଦେଇଥିଲି ନ, ଇଟା ବତୁରିଲା ମୁଗ୍ ଦାଏଲ୍। ତାପରେ ଇଟାକେ ଆମେ ଚିକନ୍ କରି ପୁରା ଗ୍ରାଇଣ୍ଡିଙ୍ଗ କରିଦେମା। ଆମେ ପୁରୀ ବି ତ କେତେ ପ୍ରକାର ବନଉଛୁଁ ଆରୁ ଖାଉଛୁଁ। ତାପରେ ଆଲୁ ପୁରୀ, ମସଲା ପୁରୀ, ଆମେ ଇଟା ମୁଗ୍ ଦାଏଲ୍ ଦେଇକରି ଆମେ ପୁରୀ ବନାମା। ତାପରେ ଇଟା ମୁଇଁ ଇଲାଚି ଦୁଇଟା, ଚିନି 2-2.5 ଚାମଚ ବାଗି ଦେଇ ଦଉଛେଁ। ବେଶୀ ମିଠା ବି ନି କର୍ମା କି ବେଶୀ, ଟିକେ ଟିକେ ବାଗି ଚିନି ଦେଇଦେମା। ତାପରେ ଟିକେ ପୁରା ଚିକନ୍ କରି ବାଟି ଆନ୍ମା। ତାପରେ ଇଟା ଯେନ୍ଥି ଅଟା ଚିଟକିମା, ଇନ ମୁଇଁ ଇଟା ଦେଇଦେଲି। ତାପରେ ଲାଗ୍ବାର୍ ବାଗି ନୁନ୍ ଟିକେ ବାଗି ମୁଇଁ ଦେଇଦେଲି। ଆଉ ଇଟା ନେଇଛେଁ ଅଟା ଗୁଣ, ଯେତେ ତାର୍ ମାନେ ମୁଗ୍ ଦାଏଲ୍ ନେଇଥିଲି ହେତ୍କି ନେଇଛେଁ ଇଟା ଅଟା ଗୁଣ। ତାପରେ ଇଟାକେ ଆମେ ଚଟକିମା। ଅଟା ଯେନ୍ତା ଚଟକିସୁଁ ହେନ୍ତା ଆମେ ଚଟକିମା, ଟିକେ ହେନୁ ଟିକେ ଟାଇଟ୍ ରଖିଥିମା। ସବୁବେଲେ ତ ଆମେ ପୁରୀ ବି କେତେ ପ୍ରକାର ରୁଟି ବନଉଛୁଁ, କେତେ ପ୍ରକାର ପୁରୀ ବନଉଛୁଁ। ହେଲେ ଥରେ ଆମେ ଏନ୍ତା ମୁଗ୍ ଦାଏଲ୍ ଦେଇକରି ପୁରୀ ବନେଇ ଦେଖମା, ଯେନ୍ଟା କି ଖାଏବାର୍ ଲାଗି ବି ପୁରା ମୁଗ୍ ଦାଏଲ୍ର ବାସ୍ନାରେ ବଢ଼ିଆ ଲାଗ୍ବା ପୁରୀ। ତାପରେ ଚଟକା ହେଇସାରିଲା ପରେ ତାପରେ ଇଟା ମୁଇଁ ଘି ଟିକେ ବାଗି ଦେଇଦେଲି, ଆର୍ ଫେର୍ ପାରେ ଚଟକି କରି ଇଟାକେ ଆମେ ରଖିଦେମା। ବେଶୀ ବେଲ୍ ବି ନି ରଖମା, 4-5 ମିନିଟ୍ ରଖିକରି ଆମେ ସାଙ୍ଗେ ସାଙ୍ଗେ ବନାମା। ମୁଇଁ ଖିରି ଟିକେ ମୁଇଁ ଆଗରୁ ବନେଇ ଦେଇଥିଲି ନ, ଖିରିର ଭିଡ଼ିଓ ଆରୁ ନାଇଁ କରିନ। ବୋଇଲେ ଖିରି ବି କେତେ ପ୍ରକାର ବନଉଛୁଁ, ଯାହାର ପସନ୍ଦ ହିସାବେ ଯେନ୍ ଖିରି ବି କରିପାରବେ, ସୁଜିର ପାଏସ୍ ବି କରିପାରବେ କି ତରକାରୀ ସଙ୍ଗେ ବି ଖାଇପାରବେ। ହେଲେ ପୁରୀ ସଙ୍ଗେ ଟିକେ ଖିରି ହେଲେ ବଢ଼ିଆ ଲାଗ୍ସି। ତାପରେ ଏଟା ମୁଇଁ ବେଶୀ ବଡ଼ ବଡ଼ ନି, ଛୋଟ ଛୋଟ କରି ଗୁଟି ବନଉଛେଁ ଏଟା ପୁରୀ ବନାବାର୍ ଲାଗି। ନିଜର ପସନ୍ଦ ହିସାବେ କମ୍ ବଡ଼ ସାଇଜ୍ କି ଛୋଟ ସାଇଜ୍ କରିପାରବେ। ଭଲ୍ କରି ଆମେ ଚିକନ୍ ଚିକନ୍ କରି ପୁରା ପେଶି ଦେମା ବେଲେ ବଢ଼ିଆ ସେ ହେବା, ଗୋଲ୍ ଗୋଲ୍ ହେବା, ନି ଫାଟେନ। ତାପରେ ଅଟା ଗୁଣ୍ଡ ଟିକେ ଟିକେ ବାଗି ଦେଇଦେମା, ବେଶୀ ନାଇଁ, ବେଶୀ ଦେଲେ ଫେର୍ ତେଲରେ ପୋଡ଼ି ଯାଏସି। ଦେଇକରି ଆମେ ବୁନ୍ଦି ବୁନ୍ଦି ଦେମା, ତାପରେ ଏଟା ପୁରୀ ମାନେ ବନାମା। ବେଶୀ ପୁରା ଅତି ପତଲା ନି କର୍ମା କି ଅତି ପୁରା ମୋଟା ବି ନି ରଖମା, ଟିକେ ଟିକେ ମୋଟା ରଖିଥିମା। ବେଶୀ ପୁରା ପତଲା କରିଦେଲେ ବି ଫାଟି ଫାଟି ଦେଲା ହେଇଯାଏସି, ଆରୁ ପୁରା ପାପଡ଼ ପାପଡ଼ ହେଇଯାଏସି। ଏନ୍ତା କରି ଆମେ ପୁରୀ ବେଲି ଦେଇଦେମା। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବୋଲେ ପ୍ଲିଜ୍ ଲାଇକ୍, କମେଣ୍ଟ ଗୁଟେ କରବେ ମତେ ଦେଖିକରି। ଆର୍ ନୂଆ ନୂଆ ଭିଡ଼ିଓ ମାନେ ବନାବାକେ ଆଗ୍କେ ଟିକେ ଉତ୍ସାହ ଲାଗ୍ବା। ଆର୍ ନୂଆ ନୂଆ ଜିନିଷ୍ ବନାବାର୍ ଲାଗି, ଶିଖବାର୍ ଲାଗି ଟିକେ ମନରେ ଟିକେ ସାହସ ଭରବା। ତାପରେ ଏଇଟା ମୁଇଁ ବାକି ସବୁକେ ଏନ୍ତା କରି ଅଧାକେ ଏଇଟା ମୁଇଁ ଯେନ୍ଟା ଗୁଟି ବନାବାଟାକେ ଏଇଟା ପହେଲା ପୁରୀକେ ବନେଇଦେଲି। ଆର୍ ତାପରେ ଏଟାକେ ଲଗେଇଦେମି, ଆର୍ ପଛେକା ଫେର୍ ପାରେ ଯେନ୍ଟା ବାକିଟାକେ ପଛେକା ଲଗାମି। ତାପରେ ଏଟା ମୁଇଁ ତେଲ୍ ଟିକେ ମୁଇଁ ଗରମ କରିଦେଇଥିଲି ନ, ଗୁଟେ ଛୋଟ୍ଟା ଟିକେ ପକେଇ ଦେଇଥିଲି। ଆରୁ ପୁରା ଆମେ ଗରମ ତେଲ୍ରେ ପକାମା ପୁରୀ। ଅତି କଞ୍ଚା ତେଲ୍ରେ ବି ପକେଇଦେଲେ ପାପଡ଼ ପାପଡ଼ ହେଇଯାଏସି ଆର୍ ଭଲସେ ନି ଫୁଲେ ନ। ତାପରେ ଆମେ ପୁରୀକେ ପକେଇ ଦେଇ ସାରିଲା ପରେ ସାଙ୍ଗେ ସାଙ୍ଗେ ଆମେ ଝରାରେ ଟିକେ ହଲେଇ ଦେମା ବେଲେ ବଢ଼ିଆ ସେ ପୁରୀ ଫୁଲବା। ନାଇଁ ସମାନ ହିସାବେ ନି ଫୁଲେ ନ, ପୁରା ପାପଡ଼ି ପାପଡ଼ି ବାଗି ହେଲା ହେଇଯିବା। ତାପରେ ଗୁଟେ ସାଇଡ଼୍ ଟିକେ ଲାଲ୍ ହେଇ ସାରିଲା ପରେ ତାପରେ ଏଟାକେ ଆମେ ଉଲ୍ଟି ଦେମା। ଟିକେ ଟିକେ ଲାଲ୍ ଲାଲ୍ ହେବା ଲାଗି ଆମେ ପୁରୀ ମାନେ ଦେମା। ଟିକେ ମୁଇଁ ଏଟା ଗୁଟେକେ ଏଟା ସାଇଡ଼୍ କରିଦେଲି, ଆର୍ ତାପରେ ଏଟା ଫେର୍ ପାରେ ଆର୍ ଗୁଟେକେ ଏଟା ଲଗେଇଦେଲି। ଯଦି ଗୁଟେ ଗୁଟେ କରି ଲଗାବାର୍ ଲାଗି ଚାହେଁବେ ବେଲେ ଗୁଟେ ଗୁଟେ ବି ଲଗାବେ। ପୁରା ଫୁଲି ସାରିଲା ପରେ ତାପରେ ଆମେ ଉଲ୍ଟାମା। ଏନ୍ତା କରି ଆମେ ପୁରୀ ଗୁଟେ ଗୁଟେ କରି ବନେଇତେ ଯିମା। ଯାହାର ପସନ୍ଦ ହିସାବେ ଗୁଟେ ଗୁଟେ କରି ଲଗେଇତେ ଯିବେ, ନାଇଁ ହେଲେ ଗୁଟେ ଗୁଟେ କରି ବାହାର କରି ସାରିକରି ଗୁଟେ ଗୁଟେକେ ଏଟା କରିବେ। ତଥାପି ଗୁଟେ ଟିକେ ନି ହେଲା, ଯେଟା ଟିକେ କମ୍ ଫୁଲ୍ଲା ହେଇଗଲା ଗୁଟେ ପୁରୀ। ତାପରେ ଏଇଟା ମୁଇଁ ପଛେକା ଗୁଟେ ଗୁଟେ କରି ଲଗେଇତେଲ୍ ଗଲି ହେତ୍କି। ଟିକେ ଗୁଟେ ସାଇଡ଼୍ରେ ଟିକେ କମ୍ ଫୁଲିଛେ, ଗୁଟେ ସାଇଡ଼୍ରେ ଟିକେ ବେଶୀ ଫୁଲି ଯାଇଛେ। ଗୁଟେ ଗୁଟେ ଲଗାବେ ବୋଲେ ପୁରା ବଢ଼ିଆ ସେ ଫୁଲବା। ଆମେ ପୁରୀ ସଙ୍ଗେ ଏନ୍ତା ଖିରି କି ତାପରେ ତରକାରୀରେ ବି ଆମେ ଖାଇ ପାର୍ମା, ଏନ୍ତା କରି ବନାମା ବୋଲେ, କି ସାଧା ବି ଆମେ ଯେନ୍ ଚିନି ଦେଇଛୁଁ, ସାଧା ବି ଆମେ ଖାଇ ପାର୍ମା। ଯେନ୍ ଯଦି ସାଧା ଖାଇବାର୍ ଲାଗି ଚାହୁଁଛନ୍ ବୋଲେ ବି ସାଧା ବି ଖାଇ ପାରବେ ଏନ୍ତା କରି ବନେଇକରି। ଆର୍ ରଜ ଲାଗି କେତେ ଲୋକ୍ କେତେ ପ୍ରକାର ପିଠା ମଡ଼ା ବନେଇଥିବେ, ହେଲେ ଏଇଟା ମୁଇଁ ଏନ୍ତା କରି ପୁରୀ ଦିଟା ମୁଇଁ ବନେଇଛେଁ। ବେଶୀ ଏଇଟା ପୁରା ତେଲ୍ ବି ନାଇଁ, କେନ୍ତା ପୁରା ଶୁଖା ବି ଦିଶୁଛେ ଆମର ପୁରୀ, ଆର୍ ପୁରା ନରମ ବି ହେଇଥିବା। ଦେଖୁନ୍ କେନ୍ତା ବଢ଼ିଆ ସେ ପୁରା ଫୁଲିଛେ। ଏନ୍ତା କରି ବନେଇ ଦେଖିବେ, ଆରୁ ଯାହାକେ ଯଦି ପସନ୍ଦ ଲାଗ୍ବା ବୋଲେ ବନେଇ ଦେଖିବେ ଆରୁ ଖେଇ ଦେଖିବେ, ଆରୁ ଭଲ୍ ଲାଗ୍ବା ବୋଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ। ତାପରେ ଏଟା ମୁଇଁ କରିଥିଲି ଚଉର ଖିରି ଏଟା, ଯେନ୍ଟାକି ମୁଇଁ ଅଲଗା ଆମରଟା ଭିଡ଼ିଓ ମାନେ ବି ଦେଖିପାରବେ କି ଯାହାକେ ଯଦି ଦରକାର ବେଲେ ମୁଇଁ ଫେର୍ ପାରି ନୂଆ ଶାଢ଼ୀ ବନେଇକରି ଯାହାକେ ଦେଖେଇ ବି ପାରମି। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ ଆମର ପୁରୀ ଖିରି। ଯାହାକେ ଯଦି ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଗୁଟେ କରବେ। ଜୟ ଜଗନ୍ନାଥ।